ହ୍ୟାଲୋ, ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଉମା, ଉମା ଦେବ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ଚାଲୁନ୍ ଆଜିର୍ ଭିଡ଼ିଓଟା ଇନୁ ଷ୍ଟାର୍ଟ କର୍ମା। ଆଉ ଦେଖୁନ୍, ବଜାରନୁ ମୁଇଁ କାଣା କାଣା ଶାଗ୍ ତୁନ୍ ଆନିଛେଁ ଯେ। ତ ଫାର୍ଷ୍ଟ ତ ମୁଇଁ ବାଇଗନ୍ ରଖିଛେଁ, ଆଉ ବାଇଗନ୍ କେତେ 10 ଟଙ୍କାର ଆନିଛେଁ। ଆଉ ନା ଫୁଲକୁବି ମୁଇଁ ଶସ୍ତା ଥିବା କହୁଥିଲି, ବାକି ନା 50 ଟଙ୍କା କେଜି ଥିଲା, ତ ମୁଇଁ ଫେର୍ ବି ଅଧା କେଜି ଆନିଛେଁ 25 ଟଙ୍କା ଦେଇକିନା। ଆଉ ଭାଜି ମୂଲା ଶାଗେ ଶାଗେ ଆନିଛେଁ 10-10 ଟଙ୍କାର, ଆଉ ମାଖନ୍ 10 ଟଙ୍କା। ତ ଗୁଟେ କଥା କହେବି କେଁ, ମାଖନ୍ଟା ନାଁଟା ଆନସି, ଯେନ୍ଟା କି ଦାଏଲ୍ ତରକାରୀ ରାନ୍ଧଲେ ଲଗାବି ବୋଲିକିରା, ବାକି ବିଲକୁଲ୍ ବି ନି ଲଗାଏଁ, ରହିଥିସି ଆଉ କୁହି ପଛେ ଯିସି, ଫେର୍ ଫିକି ଦେସି। ତ ପଇସା ଖେତ୍। ତାପରେ ପାତଲଘଣ୍ଟା ଆନିଛେଁ 1.5 କେଜି, ଆଉ ଇଟା ମଟର୍ ଚନା ଆନିଛେଁ କେଜେ, ଯେନ୍ଟା କି ଗଲା ହପ୍ତା ଆନିଥିଲି ଯେ ଟିକେ ବି ସ୍ୱାଦ୍ ନି ଲାଗୁଥିଲା, ସିଠା ଲାଗୁଥିଲା କେନ୍ତା ଯେ, ବିଦେଶୀ ଚନା ଲେଖେ ଲାଗୁଛେ, ଦେଶୀ ଚନା ନିହା ବାହାରେ। ଆଉ ଇଟା ଚନା ଗୁଟେ ଖାଇଲି, ତାପରେ ଆନଲି, ଟିକେ ମିଠା ଲାଗୁଥିଲା, ବାକି କାଁ କରବି, ଦୁଇଟା ତିନିଟା ଚନା ବାହାରୁଥିଲା, କେନ୍ସିଥି ପାଞ୍ଚଟା ଛଅଟା ନି ବାହାରୁଥିଲା। ତ ଇଟା ଟିକେ ବିଦେଶୀ ଚନା ଲେଖେ ଲାଗ୍ସି, ଦେଶୀ ଚନା ନିହା ବାହାରେ, ଯେନ୍ଟା କି ଟିକେ ପାତଲା ପାତଲା ଆଉ ନା ପାଞ୍ଚଟା ଛଅଟା ଲେଖା ଚନା ବାହାରସି। ଆଉ ମୁଇଁ ବଜାରରୁ ଆଏସି, ଟିକେ ଲେଟ୍ ହେଇଯିସି, ଆଉ ଅନୁସାର ଝଟ୍ନେ ରନ୍ଧାବଢ଼ା କରସି, ଆଉ ବାବୁକେ ଖୁଆସି, ଖୁଆବାର୍କେ ପଡ଼୍ସି। ତ ଇନେ ଆଉ ଅନୁସାର ନା ଝୁଲା ରଙ୍ଗ ଉଲ୍ଦି ଦେଲି, ଯାହା ବି ଆନିଥିଲି। ଆଉ ପାତଲଘଣ୍ଟାଟା ବିଲି ଯିବା କହେସି, ଉଲ୍ଦି ଦେସି। ଆଉ ମେନ୍ କଥା ବାବୁର ଖାନା ପିନା ଟିକେ ଆନିଥିସି, ଯେନ୍ଟା କି ଚାଉଲ୍ ବରା, ବିରି ବରା ଗରମ ଗରମ ଦେହି ଛୁଆ ଖାଏବେ ବୋଲିକିରା। ତ ସେଟା ତଲେ ରହିଯିସି, ତ ଆଉ ଅନୁସାର ଟିକେ ଢାଲି ଦେସି, ତାପରେ ଖାଏବାର୍କେ ଦେଇଦେସି। ଆଉ ତାପରେ ଏଇଟା ମୁଇଁ ଫେର୍ ମନ୍କେ ମନ୍ ରଖୁଥିସି। ତ ଏଇଟା ମୁଇଁ ଆନିଛେଁ ଚିନି ଅଧା କେଜି। ଦେଖୁନ୍, ଚିନି ଅଧା କେଜି ବାଗିର୍ ଥିଲା, ଏଇଟା ଅଧା କେଜି ଆନିଛେଁ, ହପ୍ତେ ଆରାମସେ ପୁରିଯିସି। ଯେତେବେଲେ ବଡ଼୍ ବାବୁ ଟିଫିନ୍ ବନାସି, ସୁଜି ସିମେଇଥି ଟିକେ ଚିନି ଦରକାର୍ ଲାଗ୍ସି, ନାଇଁ ତ ସକାଲେ ବେଲବୁଡ଼ା ଚାହା ଟିକେ ଟିକେ ବନାସୁଁ, ଆଉ ଅଧ୍କା କିଛି ନି ଚିନିର କାମ୍। ତାପରେ ଆନିଛେଁ ଶୁଖା ମିର୍ଚା 20 ଟଙ୍କାର। ଇଥର ମା ଆନି ଦେଇଥିଲା ଯେ ସରି ଯାଇଥିଲା ଶୁଖା ମିର୍ଚା, ତ ଏଇଟା ମୁଇଁ ଘିନି ଆନିଛେଁ ଆଜକା 20 ଟଙ୍କାର। ହେନ୍ତେ ହି ତ ନି ଖାଉଁ। କଞ୍ଚା ମିର୍ଚା 5 ଟଙ୍କାର ଆନିଥିଲି, ଆଉ ହେନ୍ତେ ନି ଖାଉଁ। ଯେନ୍ଟା ବି ରାନ୍ଧଲେ ଗୁଟେ ଦୁଇଟା ଖଣ୍ଡ କରିକିରା ପଞ୍ଚଫୁଟନା ହିସାବେ ଦେଇଦେସି। ତାପରେ ଆଜକା ଦୁଇ ପ୍ରକାର ଚିଙ୍ଗ୍‌ରି ଆନିଥିଲି, ଗୁଟେ ଶୁଖୁଆ ଚିଙ୍ଗ୍‌ରି କହେସନ୍ ଆଉ ଦେଶୀ ଚିଙ୍ଗ୍‌ରି। ତ ଦେଶୀ ଚିଙ୍ଗ୍‌ରି ଖାଇଛେଁ ଆଉ ନା ଶୁଖୁଆ ଚିଙ୍ଗ୍‌ରି ନି ଖାଇ, ତ ଫାର୍ଷ୍ଟ ଟାଇମ୍ ଆନିଥିଲି। କେବେ ଚଟନି ବନାବି ୟା ବରି ଚିଙ୍ଗ୍‌ରି ଝୋଲ୍ କରବି ବୋଲିକିରା, ଆଲୁ ପାତଲ୍ ଦେଇକିନା। ଆଉ ମଟର୍ ଚନା ଆଉ କୁଲୁଥ୍ ଦାଏଲ୍, ନୂଆ କୁଲୁଥ୍ ଦାଏଲ୍ ଆନିଥିଲି। ଆଉ ଗଲା ହପ୍ତା ମସଲାର୍ ଲାଗି ଆମେ ଦୁହିକେ ଦୁହି ଲଢ଼ିଥିଲୁ, ଆଉ ସେମାନେ ଦୁକାନର୍ ସାମାନ ଏନ୍ତା ଆନି ଯାଇଥିଲେ, ତ ତାଙ୍କେ କହିଥିଲି ଜିରା ଧନିଆ ଆନିଦେବ ପାଏ ପାଏ ବୋଲିକିରି, ତ ଭୁଲିଗଲେ। ଆଉ ସେମାନେ ଗଲେ ଯେ ବି ମୁଇଁ କହେବାର୍କେ ଭୁଲିଗଲି, ତାର୍ ଆଗ୍‌ଲୁ କହିଥିଲି, ତ ଲିଷ୍ଟ ଦେବ କହିଥିଲେ, ତ ମୁଇଁ ଲିଷ୍ଟ ନି ଦେଇ, ଦୁଇଟା ସାମାନ ଲାଗି କାଏଁ ଲିଷ୍ଟ ଲାଗ୍‌ବା ବୋଲିକିରି। ତ ଭୁଲିଗଲେ, ନି ଆନଲେ, ତ ମୁଇଁ କେତେଟେ କହେଲି, ଆଉ ବୋଇଲେ ଦୁକାନର୍‌ଟା ହେନ୍ତେ ହି ଭଲ୍ ନି ଲାଗେ ଜିରା ଧନିଆ, ଆଉ ବଜାରରୁ ଆନବ ହେଲେ ସବୁଟା ମିକ୍ସ କରିକିନା ଦେଇଦିସନ୍ ଗରମ ମସଲା, ତ ଭଲ୍ ଲାଗ୍‌ସି। ତ ଏଇଟା ମୁଇଁ ହପ୍ତେର ଲାଗି ଆନି ଯାଇଛେଁ ମସଲାଟା। ହେନ୍ତେ ହି ହେତେ ତ ମସଲା ନି ଖାଉଁ, କେତେବେଲେ ଘାଏଁ କିଛି ରାନ୍ଧଲେ ଟିକେ ଅଏନ୍ ଟିକେ ବାଟିଥିସି, ଏତ୍‌କେ ସବୁଥି ଟିକେ ଟିକେ ଲଗାସି। ଆଉ ଏଇଟା ଦେଖୁନ୍, ବାବୁର୍ ଲାଗି ନିମକି ବିସ୍କୁଟ୍, କାଜୁ ବିସ୍କୁଟ୍ ହେନ୍ତା ଆନିଥିଲି, ଯୁଡ଼େ ଯୁଡ଼େ ଖାଏସନ୍ ସକାଲେ, ଆଠ୍ ବେଲେ, ଠାଠ୍ ବେଲେ। ତ ତାକର୍ ଲାଗି ଖାଏବାର୍‌ଟା ଟିକେ ଟିକେ ରଖିଥିସି। ଆଉ ହପ୍ତାକ ଯେତେ ବି ମାନେ ବଜାର୍ କରି ଆନ, ଦିନେ ଦିନେ ପୁରସି, ଦିନେ ଦିନେ ଘାଏଁ ଘାଏଁ ନି ପୁରେ, କେତେ ବଜାର୍ ହାଟ୍ କରିଥିବ। ସକାଲ୍ ପାଏଲେ ଖାଁ ଖାଁ, ଇଟା ଖାଏଁ, ସେଟା ଖାଏଁ ହେଇଯିସନ୍ ଯେତେ ବଜାର୍ କରଲେ ବି। ଇ ଦୁନିଆଥି ଜିଇବାର୍ ଲାଗି ହେଲେ ଖାଲି କମଉଥ ଆଉ ଖାଉଥ, ଖାଉଥ ଆଉ କମଉଥ, ଇଟା ହି ଲାଗିଥିସି ଲୀଲା। ସକାଲ୍ ପାଏଲେ ଇ କାମ୍ ନୁ ସେ କାମ୍, ସେ କାମ୍ ନୁ ଇ କାମ୍, ହେନ୍ତେ ଇନ ଦିନ୍ ପାହି ଯାଉଛେ, ବରଷ୍ ପାହି ଯାଉଛେ। ଦେଖୁନ୍ ଦେଖୁନ୍ ଆଦେ ନୂଆ ବରଷ୍ ପଲେଇ ଆସ୍‌ବା। ଆଉ ମାନେ ଯେନ୍ତା କି ସେନ୍ତା, ଆଉ ଆଗ୍‌କେ ଆଉ କିଛି ନିନ। ତ ଦେଖୁନ୍, ସବୁ ସାମାନ ମୁଇଁ ରଖି ଆଇଲି, ମାନେ ସବୁ ସାମାନ ଫ୍ରିଜରେ ରଖିଦେଲି। ଆଉ ଦୁହି ବାବୁକେ ଦେଇ ଦେଇଥିଲି, ସିଆଡ଼େ ଖାଉଥିଲେ ଦୁକାନ ଆଡ଼େ। ଆଉ ଏଇଟା ଆଜକା ବହୁତ ଦିନର ବାଦ ମାଛ୍ ଟିକେ ଆନିଛେଁ। ମାଛ୍ ତ ହେତେ ହି କେହି ନି ଖାଉନ୍ ଘରର୍। ବେଶୀ ଚିକେନ୍ ପକୋଡ଼ା, ମାଂସ ଟିକେ ଖାଇବାର୍‌କେ ଇଚ୍ଛା କରସନ୍, ଯେନ୍ଟା ଛୁଆମାନେ ଇଚ୍ଛା କରସନ୍ ସେଟା ହି ବେଶୀ ଆନସୁଁ। ତ ଏଇଟା ମୁଇଁ ଇନ ଟିକେ ପଇସା ପତର୍ ହେନ୍ତା ବଜାର୍ କରି ନେଇଥିଲି, 60 ଟଙ୍କା ବାଚିଥିଲା, ତ ମାଛ୍ ଟିକେ ନେଇଯିସି କହେଲି। ଆଉ ଗୁଟେ କଥା କହେବି କେଁ, ଆଘକା ଦୁହି ଜଣ ଥିଲୁ ଆମେ ବେଲେ ନା 50 ଟଙ୍କାର ମାଂସ ୟା ମାଛ୍ ଆନଲେ ନା ଖାଇ ପକଉଥିଲୁ ଆରାମସେ, ଅଗଲି ଯାଏ ଗିନେ। ତ ଇଥର ନା ତିନ୍ ଲୋକ୍ ନୁ ଚାର୍ ଲୋକ୍ ହେଇଗଲୁ, ତ ଆଜକାଲ୍ 50-60 ଥି କାମ୍ ନି ବାଜେ। 100 ଟଙ୍କାର ମାଂସ ଆନବ ୟା ମାଛ୍ ଆନବ ହେଲେ ଠିକ୍ ଭରପୁର୍ ହେସି। ଆଉ ଦିନେ ଦିନେ ମ୍ୟାନେଜ୍ କରି ପକାସୁଁ, 50-60 ଟଙ୍କାର ଆନିକରି ଖାଇ ପକାସୁଁ ଟିକେ ଟିକେ। ତ ଏଇଟା ମୁଇଁ ପାତଲ୍ ଘଟା ଆଜକା ନା ମାଛ୍‌କେ ପାତଲ୍ ସର୍ ସର୍ ରାନ୍ଧବାର୍ ଇରାଦା ଥିଲା, ତ ପାଞ୍ଚ ଛଅଟା ଆନିକରି ଏଇଟା କାଟୁଛେଁ ଆଉ ପିଆଜ୍ ଗୁଟେ କାଟିକରି ରାନ୍ଧିଦେବି। ଆଉ ମୁଇଁ ନା ମାଛ୍ ଏତେ ରାନ୍ଧି ନି ଜାନେ ଭଲସେ, ଯଥା କଥା କରିକି ରାନ୍ଧସି। ଆଉ ମୋର୍ ମା ନା ବଢ଼ିଆ ରାନ୍ଧୁଥିଲା। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁଁ କିନି, ମୋର୍ ମା ରଏବାର୍‌କେ ରଏବାର୍ ମାଛ୍ ଆନେ, ସେଟା ନା ଚିକନ୍ ମାଛ୍ ଆନେ, ଯେନ୍ଟା କି କଟା ନି ଥାଏ, ତ ବଢ଼ିଆ ରାନ୍ଧେ, ବଢ଼ିଆ ଲାଗେ। ଆଉ ହେନ୍ତା ମୁଇଁ ରାନ୍ଧି ଦେଖ୍ସି, ହେ ଟେଷ୍ଟ ନି ଲାଗେ। ଆଉ ଆଘର୍ ସ୍ୱାଦ୍ ଗୁଟେ ଅଲଗା ଥିଲା, ଆଉ ଏଛେନର୍ ସ୍ୱାଦ୍ ଗୁଟେ ଅଲଗା। ଯେନ୍ତା ନି ହେଲେ ବି, ଯେତେ କୋସିସ୍ କଲେ ବି ସେ ସ୍ୱାଦ୍‌ଟା ନି ମିଲବାର୍। ତ ଇନେ ମୁଇଁ ରାନ୍ଧବାର୍ ଲାଗି ସବୁ ଖଞ୍ଜା କରୁଛେଁ, ଆଉ ଅନୁସାର ରନ୍ଧନ୍ ଚାଉଲ୍‌ଟା ବି ଲଗେଇ ଦେଇଥିଲି ନ, ଡବକୁଛେ। ଆଉ ଦୁହି ବାବୁ ସିଆଡ଼େ ଖାଉଥିଲେ। ତ ଇନେ ଦେଖୁନ୍, ମୁଇଁ ସବୁ ମାଛ୍‌କେ ଧୁଇ ଧୁଆ କରି ଆନି ଆସ୍ଲି ଆଉ ହଲ୍ଦି ନୁନ୍ ଦେଇ ଦେଇଛେଁ। ଏଇଟା ଦେଖୁନ୍, ଚାର୍ ପିସ୍ ଅଛେ, ଆଉ ସେ ପାତଲା ପାତଲାଟା ଦୁଇ ପିସ୍ ଆଉ ମୁଡ଼୍ ଖଣେ। ତ ଏଇଟା 60 ଟଙ୍କାର ମାଛ୍ ଦେଖୁନ୍, ତ ଆରାମସେ ହେଇଯିସି। ମୁନୁ ବାବୁ ଗୁଟେ, ବଡ଼ ବାବୁ ଗୁଟେ ଆଉ ମୁଇଁ ମୁଡ଼୍ ହେନ୍ତା ଦୁଇ ପିସ୍। ଆମର ଅନିତାକେ ପିସେ ଦେଇ ଦେଇଥିଲି। ତ ଏଇଟା ଭଲସେ ଛାନିକରି ଫ୍ରାଏ କରିଦେବି ଆଉ ରାନ୍ଧିଦେବି। ତ ଆଜିର୍ ଭିଡିଓଟା ଆପଣମାନକେ ଭଲ୍ ନି ଲାଗେ, ମୁଇଁ ଜାନି ପାରୁଛେଁ, ବାକି ଭିଡିଓ ଦ୍ୱାରା କିଛି ମୋର୍ ସୁଖ୍ ଦୁଃଖ୍, କିଛି ମନର୍ କଥା ଆପଣମାନକର୍ ସାଙ୍ଗେ ସେୟାର କରି ପାରୁଛେଁ। ଆଉ ଏନ୍ତା ସୁଖ୍ ଦୁଃଖ୍ ଆପଣମାନକେ ଜଣାଲେ ଟିକେ ବହୁତ ଖୁସ୍ ଲାଗ୍ସି ଆଉ ମନଟା ବହୁତ ହାଲକା ବି ଲାଗ୍ସି। ତ ହେଥିର୍ ଲାଗି ଭିଡିଓ ଦ୍ୱାରା ମୋର୍ ମନର୍ ମାନେ ସୁଖ୍ ଦୁଃଖ୍ ସବୁ କିଛି ଆପଣମାନକର୍ ସାଙ୍ଗେ ସେୟାର କରସି। ତ ଦେଖୁନ୍, ଇଟା ମୁଇଁ ମାଛ୍‌କେ ଛାନି ଦଉଛେଁ। ଆଉ ମୁଇଁ ନା କଚା କଚା ରାନ୍ଧିକରି ଖାଇବାର୍‌କେ ଭଲ୍ ଲାଗ୍ସି, କାଏଁଯେ ବଏଲେ ଛୁଆ ବେଲୁ ମୋର୍ ମା ଏନ୍ତେ ହିଁ ରାନ୍ଧୁଥିଲା। ଆଉ ଇନେ ନି ଛାନ୍ଲେ ନି ଖାଉନ୍, ତ ସେମାନେ ଯେନ୍ତା ପସନ୍ଦ କରସନ୍ ଛାନିକରି ହେନ୍ତା ରାନ୍ଧସି। ପଲା, ପଲା, ଛିଟକେବା, ପଲା। ନନି ଚାଟି ଦଉଛି। ବାପୁ କରଲେ କେନ୍ ତତେ। ଭାତକେ ଦେଖ। ତ ଇନେ ଶୁନଲେ ଆମର୍ ମୁନୁ ବାବୁ ଆସିକରି କେନ୍ତା କହୁଛେ ଯେ, "ଏ ମା, ପାପୁ କର୍, ପାପୁ କର୍" ବୋଲିକରା। ତ ମୁଇଁ ଯେନ୍ତା କାମ୍ କରୁଛେଁ, ମୁଇଁ ତାକେ ପାପୁ କରିକରି ଛାନି ବି ନି ପାରେଁ, ତେଲ୍ ତେଲା ଛିଟକି ଯିବା ବୋଲିକରା। ତ ମୋର୍ ସବୁ ପ୍ରାୟ ଟାଇମ୍ ଏନ୍ତା ନ ହେସି, ବାବୁକେ ପାପୁ କରିକରା କପଡ଼ା କାଚସି, ରନ୍ଧା ବଢ଼ା ଯାହା ବି। ଆଉ ମୁଇଁ ସଥେଁ ବହୁତ ଦୁଃଖେ କଷ୍ଟେ ମାନେ ଛୁଆମାନକେ ଛୋଟ୍‌ନୁ ବଡ଼୍ କରିଛେଁ, ବହୁତ ଦୁଃଖ କଷ୍ଟ ଏ, କହେଲେ ନି ସରେ। ତ ମୁଇଁ ଯେତ୍‌କି କହେଲେ ବି ଆପଣମାନେ ବୁଝି ନି ପାରନ୍, ମୋର୍ ଦୁଃଖ କେହି ବି ବୁଝି ନି ପାରନ୍, ମୁଇଁ ହିଁ ଜାନ୍‌ବି। ତ ଫେର୍ ବି ତାକେ ପାପୁ କରିକରି ତାକେ ଟିକେ ଛାନବାର୍‌ଟା ଦେଖେଇଦେଲି। ଆଉ ତାର୍ ବାପା ନେ ମୁଇଁ ଛାଣି ଆସ୍‌ଲି, ଆଉ ଗୁଟେ ନେ ଭାତ୍ ବସେଇଥିଲି, ଗୁଟେ ନେ ମାଛ୍ ଛାନୁଥିଲି। ତ ଭାତ୍‌ଟା ହେଇଗଲା, ଭାତ୍‌କେ ଛାନିଦେଲି। ଆଉ ଠିକ୍ ରନ୍ଧା ବଢ଼ା ଟାଇମ୍ ଥି ଲାଇଟ୍‌ଟା ପଲେଇ ଯାଏସି, ମେନ୍ ପ୍ରୋବ୍ଲେମ୍। ମତେ ବହୁତ୍‌ଟା ରାଗ୍ ଲାଗ୍‌ସି। ଘିର୍ ଘାର୍ ନେ ଜଲ୍‌ଦି ରାନ୍ଧ୍‌ବି କହେଲେ ଲାଇଟ୍‌ଟା ପଲେଇଗଲା ଇ ଟାଇମ୍‌ରେ, ତ ଖାଏବାର୍ ବି ଟାଇମ୍ ହେଇଯାଇଥିଲା ନ, ଆଉ ବହୁତ୍‌ଟେ ଅନ୍ଧାର୍ ବି ହେଇଯାଇଥିଲା ନ। ତ ଝଟ୍ ନେ ରାନ୍ଧ୍‌ଲେ ଝଟ୍‌କେ ଖୁଆବି ମୁନୁ ବାବୁକେ କହେଲି। ଫେର୍ ବି ମୁଇଁ ଇଟା ଲାଇଟ୍ ଜାଲିକରି ରାନ୍ଧୁଛେଁ। ଆଉ ଇନେ ନା ତେଲ୍ ଟିକେ ଜହ ହେଇଗଲା, ମାନେ ଛାନ୍‌ଲା ତେଲ୍ ଥିନ ରାନ୍ଧି ଦଉଛେଁ, ଟିକେ ଜହ ହେଇଗଲା। ମସଲା ଦେଲେ ବି ଗାଏଲ୍ ଲାଗ୍‌ସନ୍, ତେଲ୍ ଦେଲେ ବି ଲାଗିଗଲେ ବି ଗାଏଲ୍ ଲାଗ୍‌ସନ୍, ନୁନ୍ ବି ଟିକେ ଲାଗିଯିବା ଯଦି ହେଲେ ଗାଏଲ୍ ଲାଗ୍‌ସନ୍। ଆମଚୁର୍ ଥି ଟିକେ ନୁନ୍ ଲାଗିଥିସି କିନି, ତ ହେଥିର୍ ଲାଗି ତ ଟିକେ ମସଲା ତେଲ୍ ଟିକେ ନି ଲାଗଲେ ମତେ ପସନ୍ଦ ନି ଲାଗେ। ତ ଦିନେ ଦିନେ ନି ଚାହିଁକିରା ବି ହେଇଯିସି ତେଲ୍, ନୁନ୍, ହଲ୍‌ଦି ମାନେ କମ୍ ବେଶୀ। ତ ସବୁଦିନ୍ ସମାନ୍ ନି, କେନ୍ ଦିନେ ଲାଗି ବି ଯିବା, କେନ୍ ଦିନେ ନି ବି ଲାଗେ, ତ ଦିନ୍ ମ୍ୟାନେଜ୍ କରବାର୍‌କେ ପଡ଼୍‌ସି। ସବୁ ଆଙ୍ଗ୍‌ଠି ତ ସମାନ୍ ନୁହେ, ତ ଫେର୍ ବି ଗାଲି ଖାଏବାର୍‌କେ ପଡ଼୍‌ସି ମତେ, ଆଉ କାଁ କର୍‌ମା, ମୋର୍ ନ ଗଲତି। କୋସିସ୍ କରସି ଫେର୍ ବି। ତ ମସଲା କଷି ସାରଲି ଦେଖୁନ୍, ଆଉ ପାଏନ୍, ଧନିଆ ପତର୍, ନୁନ୍ ଆଉ ପାତଲ୍ ସର୍ ସର୍ ଯେହେତୁ ରାନ୍ଧିଛେଁ, ଆମଚୁର୍ ନି ଦିଏଁ କହୁଥିଲି, ଫେର୍ ବି ଛୋଟ୍‌ଟା ଖଣେ ଦେଇ ଦେଇଛେଁ ଖଟା ଖଟା ଲାଗ୍‌ବା ବୋଲିକରା। ତ ଫ୍ରେଣ୍ଡସ୍, ଦେଖୁନ୍, ଏଛେନ୍ ତକ୍ ବି ସେ ଲାଇଟ୍‌ଟା ନି ଆସ୍‌ଲା, ପୁରା ଘଣ୍ଟେ 1.5 ଘଣ୍ଟା ତକ୍ କାଟି ଦେଇଥିଲା। ତ ଇନେ ଯେତେବେଲେ ମାଛ୍‌ଟା ରାନ୍ଧି ସାରଲି, ଇଟା ବାବୁର୍ ଲାଗି ବାଢ଼ି ଦଉଛେଁ, ବହୁତ ଲେଟ୍ ହେଇଯାଇଥିଲା ନ। ତାକେ ଇଟା ଖୁଏଇଦେବି, ଲାଇଟ୍ ବି ନି ଆସ୍‌ଲା, ତ ତାକେ ଦୁକାନ୍ ଆଡ଼େ ନେଇକରି ଖୁଆବି, ଦୁକାନ୍ ବି ବନ୍ଦ ନି କରିଥାଇ। ତ ସିଆଡ଼େ ଖୁଏଇକରି ଆସ୍‌ଲୁ, ବନ୍ଦ କରିକିନା ଆମେ ବି ଖାନା ପିନା କର୍‌ଲୁ। ତ ଆଉ ଭିଡିଓଟା ନି ବନେଇନ। ତ ଆଶା କରବି ଆଜିର୍ ବ୍ଲଗ୍‌ଟା ଆପଣମାନକେ ଭଲ୍ ଲାଗୁଥିବା। ଆଉ ଭଲ୍ ଲାଗଲେ କିଛି ନି, ଲାଇକ୍‌ଟେ କରବେ, ଆଉ ଚ୍ୟାନେଲ୍‌ରେ କେହି ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରବେ। ଆପଣମାନେ ପ୍ଲିଜ୍ ସପୋର୍ଟ କରୁନ୍। ଆପଣମାନେ ସପୋର୍ଟ ନି କଲେ କିଛି ନୁହେଁ, ମୋର୍ ଅଡ଼ିଏନ୍ସ ମାନେ ହିଁ ସବୁ କିଛି। ତ ଆଉ ଆଜିର୍ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ରହୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। Good night.